ଏବେ ନିଆଁ ଲାଗିଛେ, ଧରୁନ୍ ଗ୍ୟାସ୍ ଲିକ୍ ହେଇଛେ, ନିଆଁ ଲାଗଲେ ଆମେ କେତିକି, ଡେମୋଟା ଏଇଟା, ପ୍ରାକ୍ଟିକାଲି ଅଲଗା ହେବା, ରିଏଲ୍ ଯେତେବେଳେ ହେବା, ଏଇଟା ଡେମୋରେ ହେଲା। ଆମେ ଦେଖ, ଏଇଟା ଗ୍ୟାସ୍ ଲିକ୍ ହେବା ଏବେ। ହେଲା, ଯେତେବେଲେ ବି ନିଆଁ ରହିବ, ନିଆଁର ବିପରୀତ ଦିଗରେ ରହିବ। ପବନଟା ଇଆଡ଼େ ଆଉଛେ, ମୁଇଁ ଗୁଟେ ଫିଙ୍ଗର ପଏଣ୍ଟ ଲିଭାବି ଏବେ ତାକେ। ହେଲା। ନାଇଁ, ନାଇଁ, ରେଗୁଲେଟର ଖରାପ ଅଛେ ରେ, ହୁଏ। ବସ ଏଇନ। ଦେଖ, ଗୁଟେ ଫିଙ୍ଗର ପ୍ରିଣ୍ଟରେ ଲିଭାମା, ଗଲା। ଦେଖଲ? କାଁଟା ହେଲା? ଜାଣିପାରିଲ? କାଣା ହେଲା? ଗ୍ୟାସଟା ବନ୍ଦ ହେଲା, ଗୁଟେ ଫିଙ୍ଗରରେ ଲିଭା ହେଲା। ଯଦି ଆମେ ଡରି ଯିମା, ପଲାମା ବୋଇଲେ ଆମେ ନିଆଁକେ ଲିଭେଇ ନାଇଁ ପାରୁ, ହେଲା? ଆଉ ଥରେ, ଆଉ ଥରେ ଡେମୋ ସାର୍। ଏଟା ଗୁଟେ ସାର୍ଟେ କରବେ। ଇନେ କାଣା କରୁଛେ ଦେଖ, ଇଟା ହଉଛେ ପାଇପ୍ ଅଛେ, ମୁଇଁ ପଛରେ ଦେଖ, ଇ ଫିଙ୍ଗରକେ ଦେଖ, ନେଲି, ସାଙ୍ଗେ ସାଙ୍ଗେ କଭର କଲି, ସାଙ୍ଗେ ସାଙ୍ଗେ ଯାଇ କଭର କରବାର ଅଛି, ଇଆଡ଼େ ହେଲା। ହେଲା, ଦେଖ। ତାପରେ ରେଗୁଲେଟରଟା ବନ୍ଦ କରିଦେଲା। ଏଟା ହେଇଗଲା, ଏଟା ରହିଲେ କଭର କରବେ, ଡରବେ ନା। ଉପରକେ ଆଣିବେ, ଆଣିକି ତଲେ ଏକା କଭର କରବେ। ଘଷେଇ ନେବେ, ଖାପି ଦେବେ ଖାଲି। ଘଷେଇ ନେବେ, ଖାପି ଦେବେ। नहीं जलेगा, कुछ नहीं होगा। ଆଜ୍ଞା, ଟିକେ ରିସ୍କ ଅଛେ, ସେ ଯଦି ଉଲ୍ଟା ସିଧା କାମ କରିବେ ଦେଖିକି। ଧୀରେ, ଧୀରେ। ऐसे नहीं, धीरे नहीं। सडन करना है आपको। सडन बंद करना। ନାଇଁ, ଡରୁଛନ୍। ନାଇଁ, ଡରୁଛନ୍, ଡରୁଛନ୍। ଏ, ମନୀଷ। ମ୍ୟାଡ଼ାମ, ମ୍ୟାଡ଼ାମ। ଖରାପ ଅଛି। ଖରାପ ଅଛି। ହଁ, ଦେଖୁନ୍, ଆପଣ ଏଇଟା ଦେଖୁନ୍, ଏଇଟା ନେଲେ ସାଙ୍ଗେ ସାଙ୍ଗେ କରବେ, ବେଶୀ ଟାଇମ୍ ନାଇଁ ରଖବେ, କାଇଁ ଇଆଡ଼େ, ଇଆଡ଼େ। ନାଇଁ ପଡ଼େ, କିଛି ନାଇଁ ପଡ଼େ। ମ୍ୟାଡ଼ାମ। ଠିକ୍ ଅଛେ, ଫିଙ୍ଗର ପ୍ରିଣ୍ଟରେ କରିପାରିଲା। ଏବେ ଆମର ପାଖେ ଏଇଟା କେଟା ଅଛେ? ବାଲ୍ଟି ଅଛେ। ଆମେ ବାଲ୍ଟିରେ ବି ଆମେ ନିଆଁ ଲିଭେଇ ପାରମା, ହେଲା। ହେଲା। କହବାର୍ ମାନେ ହେଲା, ଗ୍ୟାସ୍ ଥିଲେ। ଏବେ ଦେଖ, ଆମେ ଏଟା ଡେମୋ କଲା, ଆଙ୍ଠିରେ ଲିଭାଲା, କିନ୍ତୁ ରିଏଲରେ ଯେତେବେଳେ ନିଆଁ ଲାଗବା, ହେନ୍ତି କଣ୍ଡିସନ ଆମର ପାଖେ ନାଇଁ ଥାଏ, ନା ଆଙ୍ଠିରେ ଲିଭେଇ ପାରମା, ନା ହେ ବାଲ୍ଟି ଧରି ଖାପି ପାରମା। କାଏଁ ଲାଗି? ଏନେ ନାଇଁ, ଫେଲି ନାଇଁ ଯାଏ। ଏକରେ ଫେଲି ଯାଇଥିବା, ଦୁଇରେ ତାର କାଣା ପାଇପଟା ଲାଗିଥିବା। ପାଇପଟା ଯେତେବେଳେ ନିଆଁ ଲାଗସି, କାଁ ହେସି, ଗୁଟେ ଗୁଟେ କଣ୍ଡିସନରେ ଇଟା ପ୍ଲାଷ୍ଟିକ ଯେହେତୁ ଅଛେ, ଇଟା ମେଲ୍ଟ ହେଇଯାଇଥିବା। ପ୍ଲାଷ୍ଟିକ ରେଗୁଲେଟରଟା ମେଲ୍ଟ ହେଇଯାଇପାରେ, ପାଇପରୁ ହେଇପାରେ। ଆପଣ ଇଟା ଟେମ୍ପରେଚର ବଢ଼େଇ ଦେବା ସେ ଜାଗାରେ ଆମେ କିଛି କରି ନାଇଁ ପାରୁ। ତ ଆମେ କାଣା କରମା, ଆମର ଘରେ ଯେତେବେଳେ ଦେଖୁନ୍, ଇଟା କପଡ଼ା, କମ୍ବଲ, ଯାହା କିଛି ଅଛି, ଶୁଣ, ଶୁଣ, ଏଇ। ପୁରା ଉଦା କରମା। ଇଟାକେ ଆମେ ବ୍ଲାଙ୍କେଟ ମେଥଡ ଏବେ ଲିଭଉଛୁ। ଦେଖୁନ୍, କଭର କରିଦେଲେ କାଣା, ଅକ୍ସିଜେନ କଟ୍ ଅଫ୍ ହେଲା ପରେ ଧୀରେ ଧୀରେ ଲିଭି ଯିବା। କାଢ଼ି ଦେବେ, ରେଗୁଲେଟରଟା ବନ୍ଦ କରବେ। ଆଚ୍ଛା, ଇଟା ମେଲ୍ଟ ହେଇଯାଇଥିବା, କାଣା କରମା ସେତେବେଲେ? ରେଗୁଲେଟର ଯଦି ମେଲ୍ଟ ହେଇଯାଇଛେ, ତ ଆମେ ଗୁଟେ ହାତେ ଯଦି ଗରମ ଥିବା, ହାତେ ନା ଧରବେ, ଯେକୌଣସି ଜିନିଷର ହେଲ୍ପ ନେଇକି ତାକେ ଧରିକିରି ଟାଣି ଆଣିବେ, ଗୁଟେ ଓପନ ଖୁଲା ଜାଗାରେ ଛାଡ଼ିଦେବେ। ଛାଡ଼ିଦେଲେ କାଁ ହେବା, ଗ୍ୟାସ୍ ଧୀରେ ଧୀରେ ଲିକ୍ ହେଇକିରି ଏୟାର ସାଙ୍ଗେ ମିଶତେ ଯିବା, କିଛି ଡେଞ୍ଜର ନାହିଁ। ଆଉ ଗୁଟେ କଥା ଜାଣିଥୁନ୍, ଗୁଟେ କଥା। ଆଜ୍ଞା, କୁହନ୍ତୁ। ଗ୍ୟାସ୍ ସିଲିଣ୍ଡର କେତେବେଲେ ନା ଫାଟେ। ଇନ ଯଦି ଜଲଦି ଜଲଦି ସେ ଗ୍ୟାସ୍ ଟାଙ୍କି ଖାଲି ହେଇଯିବା ବି ନା ଫାଟେ ଗ୍ୟାସ୍, କେତେବେଲେ ନା ଫାଟେ। ବୁଝିଲେ କି ନାଇଁ? ଗ୍ୟାସ୍ କେତେବେଲେ ଫାଟବା, ତାର ସରଫେସରେ ହିଟ୍ ହେଲା ବେଲେ। ଇଟା କାଣା ଲୁହା, ଯେତେବେଲେ ଗରମ ହେବା, ନରମ ହେବା, ସେତେବେଲେ ବ୍ରଷ୍ଟ ହେବା। ହେଲା ଗ୍ୟାସ୍ ସିଲିଣ୍ଡର କେତେବେଲେ ନା ଫାଟେ। ବୁଝିଲେ? ଇଟା ଜଲୁଥିବା। ଆଉ ଗୋଟେ ଦେଖିଦେମା ଆପଣ। ହେଲା। ଯେତେବେଲେ ଗ୍ୟାସ୍ ଲାଗିଛେ, ମାନେ ଗୁଟେ ଘରେ ନିଆଁ ଲାଗିଛେ, ଭିତରେ ଗ୍ୟାସ୍ ସିଲିଣ୍ଡର ଅଛେ ବେଲେ କେତେ ଟାଇମରୁ ଜଲୁଛେ, ଆପଣ ଜାନବାର ଅଛି ପହେଲା। ଉଦା ଅଛି, ତାକେ କଭର କଲେ ନିଆଁ ପଟେ ଯାଇକି ନା ରହିବେ, ଉଲ୍ଟା। ପଛ୍ ଆଡ଼ୁ, ପଛ୍ ଆଡ଼ୁ ସବୁବେଲେ। ରହିଲା। ତାପରେ କାଁ କରବେ? ରେଗୁଲେଟରଟାକେ ଅଫ୍ କରବାର ଅଛି। ଏତ୍କିରେ ନିଆଁ ଲିଭିଯିବା। ଆଉ ଯେତେବେଲେ ବି ଘରେ ଥିବା ପାଇପ୍ ଯାହା ବି ଲାଗିଥିବ, ଆପଣ ଆନଲେ ପୁରା ଖାପି ଦେବେ। ଆଉ ପୁରା କଭର କରବେ। ଯେନ୍ ପଟେ ଧରୁନ୍ ପାଇପ୍ ଏପଟେ ଅଛେ, ଟିକେ ଥିବା ଏୟାର ସେପଟେ କଭର କରବେ, ଡବଲ ଟ୍ରିପଲ ଆହୁରି କଭର କରବେ। ଅକ୍ସିଜେନ ନାଇଁ ପାଇବାର ଅଛି। ଅକ୍ସିଜେନ ନାଇଁ ପାଇବାର ଅଛି। ଅକ୍ସିଜେନ କଟ୍ ଅଫ୍ ହେଇଗଲା ପରେ ଗ୍ୟାସ୍ କିନ୍ତୁ ଆଜ୍ଞା ଲିକ୍ ହଉଥିବା ବୋଇଲେ ଆପଣ ତାକେ ଖୁଲିକରି ଦେଖିକି ଡିଷ୍ଟାନ୍ସ, ମୁହଁଟାକେ ଲୁକେଇକି ଡିଷ୍ଟାନ୍ସ ରଖିବେ, ତାକେ ରେଗୁଲେଟର ବନ୍ଦ କରବେ। ଯଦି ରେଗୁଲେଟର ବନ୍ଦ କରବାର କଣ୍ଡିସନ ନାଇନ, ତାକେ ଅଙ୍କଡ଼ା କିମ୍ବା କପଡ଼ା ଧରିଲେ ଟାଣି ନେଇକରି ଖୋଲା ଜାଗାରେ ଛାଡ଼ିବେ। ଆସୁନ ଆଜ୍ଞା। ଖୋଲା ଜାଗାରେ ଗଲେ ଲିଭିଯିବା। ଆଉ ଟାଙ୍କିର ଯେନ୍ତା ସାର୍ କହୁଥିଲେ।